ଜୁହାର ଦର୍ଶକ ବନ୍ଧୁ, କିଛି ଦିନର ନୀରବତା ପରେ, କିଛି ଦିନର ଶାନ୍ତି ସରଲ ପରେ ସହେଲାର ବୀରମାଏଡରେ ଘଟିଛେ ଗୁଟେ ଲୋମହର୍ଷଣକାରୀ ବୀଭତ୍ସ ହତ୍ୟାକାଣ୍ଡ। ଗତ ବିଳମ୍ବିତ ରାତ୍ରିରେ ରାତିର୍ 11:15କେ ଖବର ଆଏଲା ଆମର୍ ନିକେ ଯେ ସହେଲାରେ 5 କିଲୋମିଟର ଦୁରିଆ ସହେଲା ଥାନାନୁ ଇଛାପାଲି ଗାଁର ପୁରା ପୁରା NHରେ ମଝା ରୁଡ଼େ ମାରିକରି ଆନିକରି ସିଧା ରୁଡ଼େ ପକେଇ ନେଇଛନ୍। ଯେନ୍ ଲାସ୍‌କେ କି ଚାହିଁଥିଲେ କେନୁ ଗୁଟେ ଲୁକେଇ ପରିଥିତେ, କେନ୍ସି ପୁଲିଆନୁ ହଉ କି କେନ୍ ପାଏନ୍ ଥୁ ଫିକିଥିତେ, ମଝା ରୁଡ଼େ ମାରିକରି ଆନିକରି ପକେଇ ନେଇଛନ୍। ମାନେ ସିଧାସଳଖ ପୋଲିସକେ, ସହେଲା ପୋଲିସକେ ଗୁଟେ ଚ୍ୟାଲେଞ୍ଜ ସୃଷ୍ଟି ହେଇଛେ। ମୋର୍ ପ୍ରିୟ ଦର୍ଶକ ବନ୍ଧୁ, ଆପଣମାନେ ଦେଖିନୁନ୍, ୟୁଟ୍ୟୁବରେ ଯେତ୍କି ସମ୍ଭବ ହଉଛେ ଦେଖାବାରଟା ଆମେ ଆପଣମାନକୁ ଦେଖଉଛୁଁ। ହଁ। ଷ୍ଟ୍ରେଚର ଧର, ହେତେ କାଇଁ ଫଟୋ ଫୁଟା ଉଠା ଉଠି। ଲୋଡ କଲେ ପଠୁଛେ। ଯେ ପୁରା ଚୋଟ୍ ମରା ହେଇଛେ, ବେଗର ଉପରକେ ମାରି ନେଇଛନ୍ ଆର୍ ଆନିକରି ପକେଇଛନ୍। ସେହି ଖବର ପାଇକରି ସହେଲା ପୋଲିସ ସେ ଜାଗାକେ ଯାଇକରି ସେହି ଜାଗାନୁ ସହେଲାର ଆମର ସମାଜସେବୀ ରମେଶ କୁମାର ବାବୁ, ମଣ୍ଡଳ ସଭାପତି ଅଶ୍ବିନୀ ପାତ୍ରଙ୍କର ଉପସ୍ଥିତିରେ ସମସ୍ତେ ସେହି ଜାଗାରେ ଥିଲେ। ପୋଲିସର ସହାୟତାରେ ଆମ୍ବୁଲାନ୍ସ ଡାକିକରି ଶବ ବ୍ୟବଚ୍ଛେଦ ଲାଗି ଗତ ରାତ୍ରିରେ ହସ୍ପିଟାଲକେ ପଠା ହେଇଛେ। ଜଣା ପଡୁଛେ ଲୋକାଲ ଲୋକଙ୍କର ବୟାନରୁ ଯେ ସେହି ଲୋକଟା ସହେଲା ଗାଁର, ସହେଲାର ଆନ୍, ପ୍ରପର ସହେଲାର ଲୋକ ଆନ୍। କେନ୍ସି ଗୁଟେ ଲୋକ, କେତେ ଜଣ ଇ ଘଟଣାରେ ସାମିଲ ଅଛନ୍ ଆର୍ ଇ ପ୍ରକାର ଘଟଣାକେ ନେଇକରି ସହେଲାରେ ଇହାଦେ ଗୁଟେ ଭୟର ମାହୋଲ ଅଛେ, ଆତଙ୍କର ମାହୋଲ ଅଛେ। ବୁଦ୍ଧିଜୀବୀ ମହଲରେ, ସଚେତନ ନାଗରିକ ମହଲରେ ଇ ଘଟଣାକେ ଘୋରରୁ ଘୋର ନିନ୍ଦା କରୁଛନ୍। ମୋର୍ ପ୍ରିୟ ଦର୍ଶକ ବନ୍ଧୁ, ସହେଲା ପୋଲିସକେ ଆମର ଅନୁରୋଧ ରହୁଛେ, ଦୟାକରି ଆପଣଙ୍କର ପେଟ୍ରୋଲିଂ ବ୍ୟବସ୍ଥା ଟିକେ କଡ଼ାକଡ଼ି କରୁନ୍, ଯେନ୍ଟା କି ଇ ପ୍ରକାରର ହତ୍ୟାକାଣ୍ଡ ସମାଜରେ ନିନ୍ଦାର ବିଷୟ। ଏନ୍ତା ଘଟଣା ସିଧାସଳଖ ଆନିକରି ଗୁଟେ ଲାସ୍, ଗୁଟେ ମଣିଷକେ ମାରିକରି ଆନିକରି ପକେଇ ନେବାରଟା ମଝା ରୁଡ଼େ, ଇଟା ଗୁଟେ ଭୟର ମାହୋଲ ସୃଷ୍ଟି କରୁଛେ। ଆର୍ ସିଧାସଳଖ ପୋଲିସକେ ଗୁଟେ ଚ୍ୟାଲେଞ୍ଜ କରିଛନ୍ ଅପରାଧୀ ମାନେ ଯେ ତାକର ଦମ ଏତ୍କି ଦମ ବଢ଼ି ଯାଇଛେ ଯେ କେନ୍ସି ଗୁଟେ ଟଙ୍ଗିଆରେ ହଉ କି ଧାରୁଆ ଅସ୍ତ୍ର ବ୍ୟବହାର କରି କରି କାଟି ନେଇଛନ୍ ଠିକ୍ ଇ ପଏଣ୍ଟରେ, ଆର୍ ଆନିକରି ମଝା ରୁଡ଼େ ଇଛାପାଲି ଗାଁର ଠିକ୍ ରୁଡ଼େ ରୁଡ଼େ ପକେଇ ନେଇଛନ୍ ଆଜ୍ଞା। ଇଥୁ ଜଣା ପଡୁଛେ ଆଇନ ବଲବାର ଜିନିଷକେ ଆର୍ ଅପରାଧୀର ଭୟ ନାଇଁ ରହେବାର। ମୋର୍ ପ୍ରିୟ ଦର୍ଶକ ବନ୍ଧୁ, ଯେ ବହୁତ ଦିନ ଶାନ୍ତି ସରଲ ହିସାବେ ସହେଲା ଗାଁ ଚଲୁଥିଲା, କିନ୍ତୁ କେନ୍ ପ୍ରକାରର ଅପରାଧଟେ ଏଇ ମଣିଷ ଭିଆଣ କରିଥିବା, ସେଟା ତ ତଦନ୍ତର ବିଷୟ। ପୋଲିସ ତଦନ୍ତ କଲେ ଜଣା ପଡବା। ସଚେତନ ନାଗରିକ ତଥା ବୁଦ୍ଧିଜୀବୀ ମାନେ ଇ ଦାବି ରଖୁଛନ୍ ପୋଲିସ ପ୍ରଶାସନ ଉପରେ ଯେ ଘଟଣାର ପୁଙ୍ଖାନୁପୁଙ୍ଖ ତଦନ୍ତ କରାଯାଉ, ସତ୍ୟତା ଲୋକଲୋଚନକେ ଆସୁ, କେନ୍ ମାନେ ଇ ମର୍ଡର ଘଟଣାରେ ସଂଶ୍ଳିଷ୍ଟ ଅଛନ୍ ତାହାକୁ ଠାବ କରାଯାଉ, ଆର୍ ଦୋଷୀ ବିରୋଧରେ କଠୋରରୁ କଠୋର କାର୍ଯ୍ୟାନୁଷ୍ଠାନ ଗ୍ରହଣ କରାଯାଉ, ଯେନ୍ତା କି ଭବିଷ୍ୟତରେ ଇ ପ୍ରକାରର ଘଟଣା ଦୁର୍ଘଟଣାଟେ ନାଇଁ ଘଟୁ। ରୋଡ ଉପରେ ପକେଇ ନେବାରଟା, ଜଣେକେ ମାରିକରି କେତେ ସାହସ ବଢ଼ି ଯାଇଛେ ଅପରାଧୀର, ଇଟା ବି ଗୁଟେ ଭାବବାର ବିଷୟ। ମୋର୍ ପ୍ରିୟ ଦର୍ଶକ ବନ୍ଧୁ, ଲୋକ ଭୟଭୀତ ଅବସ୍ଥାରେ ଅଛନ୍। ସଭ୍ୟ ସମାଜରେ ଏଇ ଘଟଣାକେ ଘୋରରୁ ଘୋର ନିନ୍ଦା କରଛନ୍। ପୁଣି ଥରେ ଆମେ ସହେଲା ପୋଲିସକେ ବିନମ୍ର ଅନୁରୋଧ କରମୁ, ଆପଣଙ୍କର ପେଟ୍ରୋଲିଂ ବ୍ୟବସ୍ଥାକେ କଡ଼ାକଡ଼ି କରାଯାଉ, ଆର୍ ଖେମଖିଆଲି ମନୋବୃତ୍ତି ନେଇକରି ଏନ୍ତା ଘଟଣା ଯେନ୍ତା ସମାଜରେ ଆର୍ ନାଇଁ ଘଟବା, ଲୋକ ଏନ୍ତା ସାହସ ଯେନ୍ତା ଜୁଟେଇ ନାଇଁ ପାରବେ, ପୋଲିସ ପ୍ରଶାସନ ବି ଟିକେ ଏଥିର ଉପରେ ତତ୍ପରତା ଦେଖାବେ ବୋଲିକରି ବୁଦ୍ଧିଜୀବୀ ତଥା ସଚେତନ ନାଗରିକ ମହଲରେ ସମସ୍ତଙ୍କର ଦାବି ଉଠୁଛେ। ମୋର୍ ପ୍ରିୟ ଦର୍ଶକ ବନ୍ଧୁ।